ଗାଁର ଘର। ତ ଦେଖ, ବାବା, ଘରଟା ତ ଟିକେ ଥଣ୍ଡା ହବା ଆସୁଛେ, ଟିକେ ରାହତ। ହଁ। ଆଜିର ଭିଡିଓ ଏଠାରୁ ଶୁରୁ ହଉଛେ। ତ ଏଟା ଖଡ଼ିଆର ରଖା। ତ ଆଜିର ମୌସମ ମାନେ କିଛି ଖାସ୍ ନି, ଟିକେ ଟିକେ ବାଦଲ ପାଗ କରୁଛେ ଆର୍ ଖରା କରୁଛେ। ତେନେ ମାନେ ଗରମ ଅଛେ କାକା ପୁରା। ତ ଇଟା ଏବେ ମକେ ହସ୍ପିଟାଲ ନେବାର ଅଛେ ବାପାକେ, କାଣା କି ଡ୍ରେସିଂ କରବାର ଅଛେ, ଏଟା ଅପରେସନ୍ ହେଇଛେ ଯେନ୍ ଜାଗା। ତ ତାପରେ ସ୍କୁଲ ନେବାର ଅଛେ, ଯାଇକି ଜଏନ୍ କରବେ ଆରୁ ଆସବେ ବୋଲବେ। କାଲିକୁ ସ୍କୁଲ ଖୁଲଲା, ତ ଜଏନ୍ କରବାର ଜରୁରୀ ହେ। ତ କାଣା ହେଇଥିଲା କହୁଛେଁ। ବୋଲେ ଆମେ ବହୁତ ଛୋଟ ଛୋଟ ଥିନୁ, ତ ବାପା ହେତ୍କି ବେଲେ ଗାଡ଼ି ନେ ଆକ୍ସିଡେଣ୍ଟ ହେଇଥିଲେ, ବୋଲେ ଯାଇକରି ଖମ୍ବା ନେ ଟକରିଥିଲେ, ତ ହାତେ ଇ ବାହାନେ ତ ବାଜିଥିଲା। ତ ଫାର୍ଷ୍ଟ ଦରଦ ଦଉଥିଲା ତ ଟିକେ ଟିକେ, ତ ଡକ୍ଟରକେ ଦେଖାଲା, କୁଛୁ ନି, ନର୍ମାଲ୍ ବୋଲିଥିଲେ ଆରୁ ଟାବଲେଟ୍ ଦେଇଥିଲେ, କୁଛୁ ନି ଥି। ତାପରେ ସେଟା ଧୀରେ ଧୀରେ ବଢ଼ବାକେ ଲାଗଲା, ତ ଦରଦ କୁଛୁ ନି ହଉଥି, ଖାଲି ମାଂସ ବଢ଼ୁଥିଲା। ତ ଖୁବ୍ ଦିନ ହେଇଗଲା, ତ ଟିକେ ବଢ଼ିଗଲା, ତ ହେଥିର୍ ଲାଗି ନେଇଥିନୁ। ତ ଏଟାକା ଖାଲି ଅପରେସନ୍ କରାଗଲା, କୁଛୁ ନି। ତ ଫାର୍ଷ୍ଟ ଭୁବନେଶ୍ୱର ଗନୁ, ଭୁବନେଶ୍ୱର ସମ୍ ନେ ଦେଖାନୁ, ସମ୍ ନେ ଟିକେ ପଇସା ଖର୍ଚ୍ଚ ହେବା, ପ୍ରାଇଭେଟ୍ ନା, ହେଥିର୍ ଲାଗି ଟିକେ ପଇସା ଜ୍ୟାଦା ହେଲା। ତ ଏସସିବି ମେଡ଼ିକାଲ କଟକ ଗନୁ, ହେନେ ପୁରା ଗଭର୍ନମେଣ୍ଟ ହସ୍ପିଟାଲ, ତ ହେନେ ପୁରା ସବୁ ଫ୍ରି ନେ, ମେଡ଼ିକାଲ ଅପରେସନ୍ ସବୁ ଫ୍ରି। ଆର୍ ଗୋଟେ ଦିନେ ବି କାମ ହେଇଗଲା ପୁରା। ଆମେ 2-3 ଦିନ, 10 ଦିନ ମାନେ ଲାଗ୍ବା ବୋଲିଥିନୁ। ତ ଛୋଟିଆ ଅପରେସନ୍, ଜ୍ୟାଦା ନି, ତ ଫଟ୍ ସେ ହେଇଗଲା, ଗୋଟେ ପୁରା ଅଧା ଘଣ୍ଟା ଏକା ହେଇଗଲା। ସକାଲେ ଗନୁ, ରିପୋର୍ଟ ଦେନୁ, ତ ସନ୍ଧ୍ୟା ବେଲେ କରିଦେଲେ, ତ ଆର୍ ପଲେଇ ଆସ୍ନୁ ନା। ବସ୍ ଇଟା ଏକା ଥିଲା, ଆର୍ କିଛି ନି। ଛୋଟିଆଟା ଖାଲି ଅପରେସନ୍ ଗୋଟେ ହେଇଛେ। ତ ଚାଲ, ଯେନ୍ତା ନେବାର୍ ଅଛେ, ହସ୍ପିଟାଲ ନେବାର୍ ଅଛେ, ତାର୍ ଡ୍ରେସିଂ କରାବାର୍ ଅଛେ। ଗୋଟେ ପ୍ରୋବ୍ଲେମ୍ ବି ହେଇଛେ, ଗାଡ଼ି ପଞ୍ଚର୍ ହେଇଛେ। କାଲି ଗାଡ଼ି ସନ୍ଧ୍ୟା ବେଲା ଠିକ୍ ଥିଲା, ମାର୍କେଟ ଯାଇଛେଁ, ଆରୁ ଆଜ୍ ସକାଲେ ପଞ୍ଚର୍ ପଛ ଚକା। ତ ଏକ ତ ଟାୟାର୍ ଖରାପ ହେଲା ନା, ଏଟା ବଦଲାବାର ପଡ଼ବା, ନହେଲେ ପଞ୍ଚର୍ ହେଇଛେ କେନ୍ ଲଗେ। ତ ଦେଖମା କେନ୍ତା ହେଇଛେ ଯେ, ନେଲେ ଏକା ଦୁକାନକେ ଜଣା ପଡ଼ବା। ତ ଦେଖ। ଡ୍ରେସିଂ ହେଇଗଲା, ତ ଘର୍ ପଲେଇ ଆସ୍ନୁ। ଏବେ ଫେର୍ ସେ ସ୍କୁଲ ଯିବାର୍ ଅଛେ, ନେବାର୍ ଅଛେ। ଖରାନେ ମତେ ଟିକେ କାମ୍ ହୋଇଗଲା, କରବାକୁ ପଡ଼ବା ବାଧ୍ୟ। ସ୍କୁଲ ତ ଏଟା ଦେଖୁଛେଁ, ପୁରା ଜଙ୍ଗଲ ଗାଁ। ଯେତେ ଖୁବ୍ ଦୂର ଅଛେ। ଏନ୍ତା କରୁଛେ, ବହୁତ ଖରାପ ଅଛେ। ତାପରେ ଦେଖମା କେତେବେଲେ ଲାଗୁଛେ ଲଗା। ଗାଁର ଘର। ତ ଦେଖ ବାବା, ଘରଟା ଏବେ ଟିକେ ଥଣ୍ଡା ହବା ଆସୁଛେ, ଟିକେ ରାହତ। ଏ ବାପରେ, ଏଟା ସବ୍ ଘିଚି ଘୁଚା ସବ୍ ଖତମ୍ କରି ଦେଇ ସାରଲେନ। ମାଖନ୍ କେନ୍ ଭଲ ନେବେ। ଫୋନ୍ କରିଥିଲା କି ମାଖନ୍ ଆନ ବୋଲଛେ। ମାଖନ୍ ହେ ଏଖାନି ନା, ସବ୍ ସୁହା ହେଇଗଲା। ମାଖନ୍ କେନ୍ ଆଡ଼ୁ ନେବି? ଦେଖ, ପଡ଼ି ରହିଛେ ଏଟା। ଖେଇ ନି ସାରବାର୍। ଇ ଗଛ୍। ଦେଖ, ନାଇଁ ନା ମାଖନ୍। ଇଲା ପୁରା ଥିଲା କିନି ମାଖନ୍, ପୁରା ସଫା ହେଇଗଲା। ତ କେନ୍ ଆଡ଼ୁ ମାଖନ୍ ନେବି? ମାଖନ୍ ଆନ ବୋଲୁଛନ୍। ଇଟା ବୁନୁ ନାଇଁ, ବାଇଗନ୍ ଖାଲି ଅଛେ। ଦେଖ ମା, ଘୁଲିଜାମ୍ ଫଲିଛେ କିନି ଯେ, ଫଲବାର୍ ତ କଥା ଆମର୍ ଗଛେ। ତ ଚେକ୍। ଫୁଲ୍ ନାଇଁ ଦେବାର୍ ତ ଫଲବାର୍ କେନ୍ ଆଡ଼ୁ? ଏଟା କେନ୍ କୁଟି ଦଉଛନ୍ ନା। ତ ଦେଖମା ଜହ୍ନି ଫୁଲିଛେ କି ନାଇଁ ଯେ, ଖାଲି ଭାଜି ଅଛେ, ଆର୍ କୁଛୁ ନାଇଁ। ଆମ୍ ମନୁ ନାଇଁ ନା, ଆମ୍ ମନୁ ସବ୍ ସରିଗଲା। ଜହ୍ନି ମନୁ ନାଇଁ ନା, ଲୌକି ଜହ୍ନି कुछ भी नहीं है। ଆମ୍ ମନୁ ସବ୍ ଖତମ୍। ତ ନେବି କେନ୍ ଆଡ଼ୁ? ମା ଫୋନ୍ କରିଛନ୍ କି ଜହ୍ନି ମାଖନ୍ ଯେଟା ଅଛେ ସେଟା ଆନବୁ। ତ ନେବି କେନ୍ ଆଡ଼ୁ? ଖତମ୍। ତ ଡାଇରେକ୍ଟ ଏବେ ଆମେ ଯିମୁ ନା ଘର୍। ହାଁ? ହଁ। 1800। ପହଞ୍ଚିଗନୁ ଜଷ୍ଟ। ତ ରାସ୍ତାରେ କଥାବାର୍ତ୍ତା, ଯେତେ ଖରା କରୁଛେ ଯେ। ଟିକେ ରାହତ ମିଲବା। ଏଟା ପାଣି ନି ଆସିଛେ। ତ ଦୁସରା ଏଟା ଜାଗା ଯିବାର୍ ପଡୁଛେ। ସେ ଜାଗା, ଯେନ୍ ଜାଗା ଆଣି ଯାଉଥିନୁ, ସେ ଜାଗା ନେ ଟିକେ ମସିନ୍ ତାକର୍ ଖରାପ ହେଇଯାଇଛେ। ତ ଏଟା ଆରୁ ତ ଦେଖମା ଚାଲୁଛେ କି ନାଇଁ ଯେଟା। ଇ ଜାଗାଟା ନି ଦେଖବାର୍। ତ ଚାଲ ଦେଖମା। ତ ଏଟା ଘର୍ ଯାଉଛେ ନା, ଦେଖ ପାଣି ପୁରା ଦୁଇ ବୋତଲ ହେଇଗଲା। ଇ ଲଗେ ଜଲ୍ଦି ହେଲା, ପୁରା ଏକେ ସାରି ବାହାରୁଛେ। ଆର୍ ଇ ଲଗେ ଟିକେ ଲେଟ୍ ଲାଗ୍ସି। ତ ଏବେ ଡାଇରେକ୍ଟ ଇ ଲଗେ ମାନେ ଭିଡ଼ ହଉଛେ ଧୀରେ ଧୀରେ କରି, ତ ଏବେ ଘର୍ ଯାଉଛେ। ତ ଆଜିର୍ ଭିଡ଼ିଓ ବେସ୍ ଏତ୍କି ଥିଲା, କାଲି ପୁଣି ନୂଆ ଭିଡ଼ିଓରେ ଦେଖାବା। ତ ଭିଡ଼ିଓକେ ज्यादा से ज्यादा ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ, ଆର୍ ଭିଡ଼ିଓ ଦେଖିଥିବା thank you, ଧନ୍ୟବାଦ, ବାଏ ବାଏ। କାଲି ପୁଣି ନୂଆ ଭିଡ଼ିଓରେ ଦେଖାବା। ତ ଆଜିର୍ ଭିଡ଼ିଓ ବେସ୍ ଏତ୍କି ଥିଲା, ତ ବାଏ ବାଏ, କାଲି ପୁଣି ନୂଆ ଭିଡ଼ିଓରେ ଦେଖାବା।